ମା, ନି ମାର ଗୋ, ଏ ମା, ନି ମାର ଗୋ, ଏ ମା, ଏ ମା, ନି ମାର ଗୋ, ଏ ମା, ନି ମାର ଗୋ, ଏ ମା, ଏ ମା। ତୁଇ ଫେଲ୍ ହେଇକିରି ଆଇବୁ, ହେଁ? ଆଉ ମୁଇଁ ତତେ ନି ମାରବି? କାଣା ଭାବୁଛୁ ତୁଇ ତୋର୍ ମନେ ମନେ? ଲାଟ ସାହେବର୍ ପୁଅ, ହେଁ? ଯେ ଫେଲ୍ ହେଇକିରି ଆଇବୁ, ଆଉ ମୁଇଁ ତତେ କିଛି ନି କରେ। ଏ ମା, ଇଥର ଫେଲ୍ ହେଲେ ଯେ କାଁ ହେଲା ଗୋ? ଆର ଥର ପାସ୍ ହେବି। ହଁ, ଆର ଥର ଫେର୍ ମୋର୍ ପଇସା ସାରବୁ, ଫେର୍ ସାରବୁ। ଏ ମା, ତୋର୍ ଗୋଡ଼ ଧରୁଛେଁ ଗୋ, ନି ମାର ଗୋ। ତୁଇ ମୋର୍ ଗୋଡ଼ ଗୁଡ଼ା ନି ଧରବୁ, ତୁଇ ମୋର୍ ପୁଅ ନୁହଁ। ଫେଲ୍ ହେଇକିରି ଆଉଛେ, ଆଉ ଗୋଡ଼ ଧରୁଛେ ମତେ ନି ମାର କହେସି। ମୋର୍ ବା ଥିଲେ ମତେ ନି ପିଟିଥିତା, ବୁଝଲୁ କି ନି ଲୋ ମା? ମୁଇଁ ତ ଏତ୍କି ପିଟୁଛେଁ, ତୋର୍ ବା ଆସିକ୍ ଦେ, ତୋର୍ ବାକେ କହୁଛେଁ ର। ହଁ, ଆସିକ୍ ଦେ ମୋର୍ ବାକେ, ଆସିକ୍ ଦେ ଦେଖବୁ। ଦେଖମି, ତୋର୍ ବା ଆସ୍ବା ବେଲେ ମୁଇଁ ଦେଖମି, ଦେଖମି ତ, ତୋର୍ ବାକେ ବି ଦେଖି ପକାମି। ଦେଖ, ଥରେ ଫେଲ୍ ହେଇଗଲି ତ କେନ୍ତା ପିଟୁଛୁ ଯେ। କାଁ ହେଲା ଯେ ତୁଇ ଫେଲ୍ ହେବୁ କି? ତତେ କାଏଁଥିର୍ କମି କରିଛୁ କହ ତ? ତତେ କାଏଁଥିର୍ କମି କରିଛୁ? ହେଁ? ଇ ପେଣ୍ଟ କୁର୍ତ୍ତା, ଇଟା ବି ହିଟେ ଦେବି ମୁଇଁ। ବୁଝଲୁ ତ? ଦେଖ ତ, ଆଉ ପାସ୍ ହେଲା ବେଲେ କେନ୍ତା କରସୁ? ମୋର୍ ବେଟା, ମୋର୍ ବେଟା କହୁଛୁ କେନ୍, ହେଁ? ଏଖେନ୍ ଫେଲ୍ ହେଇଗଲେ କି କାହାର ବେଟା କହେଲା ନ ମା? ତୁଇ କହେବି କେଁ? ତୁଇ ମୋର୍ ପୁଅ ନୁହଁ ବୋ, ତୁଇ ମୋର୍ ପୁଅ ହେଇ ହିଁ ନି ପାରୁ। ମୋର୍ ପୁଅ ଫେଲ୍ କେନ୍ତା ହେବା? କାହାର ବେଟା ଏ ମା? ତୁଇ ତୋର୍ ବୁଆର ପୁଅ ହେଇଥିବୁ। ମୋର୍ ବୁଆର ବେଟା? ହଁ। ହେନ୍ତା ହେଲେ ତୁଇ କିଏ ମତେ ପିଟୁଛୁ ଯେ? ଜବାବ ଦଉଛୁ ତୁଇ ମତେ, ଜବାବ ଦବୁ ତୁଇ, ଜବାବ ଦବୁ, ଜବାବ ଦବୁ, ହେଁ? ଆରେ ମୋର୍ ବୁଆ ହେଲାନ। ମା ପିଟୁଛେ ଗୋ। ମା ପିଟୁଛେ। ଇଦି ଆ, ପରଛା ପରଛା କହ, କାଁ ହେଲା ଯେ କାନ୍ଦୁଛୁ? ମା ପିଟୁଛେ ଦେଖ ତ। ପିଟୁଛେ? ହଁ। ଆ ତ ଆ। No, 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 no. ନା ରେ ମାଇଝି। କାଁ ହେଲା? କାଁ ହେଲା ଯେ ମୋର୍ ପୁଅକେ ପିଟୁଛୁ ତୁଇ? ନି ପିଟବି ଇତାକେ, ଇତାକେ ନି, ଇତାକେ ତ ପିଟବି। ଆଉ ପିଟବି। କାଁ ଯେ ପିଟୁଛୁ, ହେଟାକେ କହ। ତୁମର ଗେହ୍ଲା ମଣି ପୁଅ ଫେଲ୍ ହେଇକରି ଆଇଛେ। ହେଁ? ଫେଲ୍ ହେଇକରି ଆଇଛେ? ଆଉ? ଆଚ୍ଛା ବେଟା। ତୁଇ ଫେଲ୍ ହେଇକରି ଆଇଛୁ? ବାପା, ହେଁ? ଟିକେ ବାଗିର୍ ଫେଲ୍ ହେଇଯାଇଛେଁ ଗୋ। ଟିକେ ବାଗିର୍ ଫେଲ୍ ହେଇଯାଇଛୁ? ଶୁନ୍ ତ, ଟିକେ ଫେଲ୍ ହେଲେ ବି ଫେଲ୍ ହେ, ଆଉ ଅତକା ଫେଲ୍ ହେଲେ ବି ଫେଲ୍ ହେ। ଜାନଛୁ କି ନି ଜାନି? ନି ଜାନି ବାପା। ନି ଜାନି ତୁଇ? ବେଲେ କେଭେ ଜାନବୁ ବୋ? ନା ବାପା, ମା ମାରୁଥିଲା ବେଲେ ତୁମେ ବଚାବ କହିକରି ତୁମେ ନାଇଁ ଆଇଲେ ତୁମେ ବି ପିଟୁଛ। ନି, ନି, ତୋତେ ପୁରସ୍କାର ଦେବି। କାଁ ହେଲା ଯେ? କାଁ ହେଲା ଯେ କହେସି? ନି ବୋ, ତୁଇ ଏଖେନ୍ ଫେଲ୍ ହେଇଛୁ କି ନି? ବେଲେ ତୋତେ ଏଖେନ୍ ପୁରସ୍କାର ଦେବି। ଲେ ନା ବାପା। ହେଁ? ଫେଲ୍ ହେଲେ ବି ପୁରସ୍କାର ମିଲସି। ଏ, ଦେ ତୋର, ଦେ ତାକେ ପୁରସ୍କାରକେ ଦେସି ଦେ। କେନ୍ତା? ନେନୁ ପୁରସ୍କାର? ନି ଲାଗେ ଗୋ। ନି ଲାଗେ ତ? ହଁ, ହଁ। ଇଟାକେ ଦିଅ ତ। ଇ ଯାହା ବି କିଛି ହଉଛେ କି ନି, ହଁ। ସବୁ ତମର ଲାଗି ହଉଛେ। ଇ ସବୁ କି ନି, ତମର ଲାଗି ନ ଖାଲି ହଉଛେ। ହେଟା ଛୁଆକେ ଟିକେ ବସିକିରି ପଢ଼ାତ ବେଲେ ଛୁଆଟା ପାସ୍ ନି ହେତା, ଏଖେନ୍ ଫେଲ୍ ହେଇଗଲା ଯେ। No, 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 no. ତୁମେ ଘରେ ଟିକେ ଥାବର ଧରିକିରି ରହେତ, ହେତାକେ ଟିକେ ପଢ଼ାପଢ଼ି କରତ ବେଲେ ହେ ପାସ୍ ନି ହେତା। ତମେ ତ ଖାଲି ବୁଲି ବୁଲଲ। ଇଏ, ଦେଖ ତ ମାଇଝିର କଥା, ମୁଇଁ କେନେ ବୁଲି ବୁଲଲି? ତୁଇ ତ ଘରେ ଅଛୁ, ତୁଇ ଟିକେ ଦେଖିଦେତୁ ବେଲେ ନି ହେତା? ଏ, ର ତ, ତୁଇ ତ ମୁରୁଖ ତ, ତୁଇ କେନେ ଦେଖବୁ? ମୁଇଁ ବି କାହାକେ କହୁଛେଁ ଦେଖ ତ। ଇ ରନିହାର ବେଟି କାଁ ଜାନବା ବୋ? No, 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 no. ବାପା, ମାଟା ରନ୍ଧିନାର ବେଟି ଏ। ଜାନଲୁ? ହଁ। ହଁ, ଆଉ ନା ଗୋ। ତୁମକେ କାଁ ଅସୁବିଧା ଅଛି ମୋର୍ ବୁଆନୁ? ଯେତେବେଲେ ଦେଖଲେ ମୋର୍ ବୁଆକେ ରନ୍ଧିଆ, ରନ୍ଧିଆ କରୁଥିସ ଯେ। ନି କହେବି କାଁ ରେ? ଯେତେବେଲେ ତ ତୋର୍ ଘରକେ ଗଲେ ତୋର୍ ବୁଆଟା ଖାଲି ରାନ୍ଧୁଥିସି ଚଟୁ ଚୁଟା ଧରି ଦୁରା କରି। ରାନ୍ଧୁଥିସି ଯେ କାଁ ହେଲା? ରାନ୍ଧୁଥିଲେ ରନ୍ଧିଆ ହେଇଯିବା କେଁ? ଏ, ହଁ କେନେ? ସାବାସ୍, ଭେରି ଗୁଡ୍। ତୋର୍ ନେ ଦିମାଗ ଅଛେ ରେ। ଯେ ରାନ୍ଧସି କି ନି, ସେ ତାକେ ରନ୍ଧିଆ ନି କହନ୍। ଶୁନ୍ ବୋ, ତୋର୍ ବୁଆ ନାଁକେ ଏଥର ଚେଞ୍ଜ କରିଦେମା। ଏଥର ତୋର୍ ବୁଆକେ ମୁଇଁ ପାଇଲଟ କହି ଡାକବି। ତୁମର କି ନି, ଏନ୍ତା କଥା ଗୁରା ମତେ ଖରାପ ଲାଗ୍ସି। ମୋର୍ ବୁଆ ରାନ୍ଧଲା ଯେ ରନ୍ଧିଆ ହେଇଗଲା? ଯେତେବେଲେ ଦେଖଲେ ତାକେ ତାନା ମାରୁଥିସ ଯେ, ମୋର୍ ବୁଆର ଇଜ୍ଜତ ନି ନ। ନିଜେ ବୁଲି ବୁଲୁଥିସ, ତମକେ କେ କିଛି କହେସି କେଁ? ଯେତେବେଲେ ଦେଖଲେ ମୋର୍ ବୁଆକେ ଖାଲି ତାନା ମାରୁଥିବା। ଏ, ଶୁନ୍ ଗା, କିର୍ଲା ଗୁଗା ନି କର, ଧର୍ ତ ଧର୍, ପୁଠି ଆଉ ଗେତୁଲ ଯୁଡ଼େ ଆନଛେ, ଭାଜି ଭୁଜା ଖାଏମା। ଛି, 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 ଏ ରାମ, ରାମ, ରାମ। ଇ ଗୁରୁବାର ଦିନ ତୁମକେ ଇଟା ଆନବି ଉସୁରଲା। ମୁଇଁ ଯେଭେ ବି ମନା କରସି, ମୁଇଁ ଯେନ୍ଟା ମନା କରିଥିବି, ତୁମେ ହେଇଟା ନ କରବ। କେନ୍ତା କରବୁ ଗା, ଜନେ ନେ ଧରଲା, ଏ ବବା, ଧରମୁ ଗେତୁଲ ଯୁଡ଼େ ଅଛେ କହେଲା ବେଲେ ମୁଇଁ ବି ତାକେ 50 ଦେଲି ଆଉ ଆନି ଆଇଲି ଟିକେ। ଆନି ଆଇଲ, ଏଖେନ୍ କିଏ ରାନ୍ଧବା ଟିକେ? ଗୁରୁବାର ଦିନେ ତ ବାବୁ ମୁଇଁ ମୋର୍ ଘରକେ ଝୁରି ଝୁରା ନି ଢୁକେ। ନି, ନି, କାଁ ନି ଢୁକାବୁ? ମୋର୍ ରାନ୍ଧଲା ଜିନିଷ୍ ଯଦି ଘରକେ ଢୁକେଇ ଦେବୁ କି ନି, ତୋର୍ ହାତଟା ଛିଡ଼ି ନି ଯାଏ? ହଁ, ହଁ, ତୁମେ ତ ହେଇଟା ଚାହେଁସ, କେନ୍ତା କରି ମୋର୍ ହାତଟା ଛିଡ଼ି ଯାଉ। ତୁମର୍ ଇ ଚଲନ୍ ଲାଗି, ତୁମର୍ ଇ ଚଲନ୍ ଲାଗି ଆଜ୍ ଆମର୍ ପୁଅ ଫେଲ୍ ହେଇଛେ। ହଁ, ମୋର୍ ଚଲନ୍ ଲାଗି ପରେ ମୋର୍ ପିଲାଟା ଫେଲ୍ ହେଇଗଲା। ତୋର୍ ତ ଚଲନ୍ଟା ଭଲ୍ ଅଛେ ଯେ ପାସ୍ ହେଇଯିତା କି ନି। ତୋର୍ ଏନ୍ତା କଥାବାର୍ତ୍ତା ଲାଗି କି ନି କେତେବେଲେ। ମାର ମତେ, ମତେ ମାରି ପକ, ଅଟକି କାଁ ହେଲା ଯେ ଗଲ? ଇ ଲୋକ୍ ଲାଗି ଏତ୍କି କରବୁ, ତାର୍ ଛୁଆ ପିଲା ଲାଗି କରବୁ, ଆର୍ ଶେଷକେ ମାର୍ ଖାଇବୁ। ଛି ରେ ମା, ଛି। ନା ଏ ପିଲା, ଚୌକି ଧରିକିରି ଆ। ଏ ବେଟା, ମୋର୍ ଲାଗି ଗୁଟେ ଚୌକି ଆନିକିରି ଆ ତ। No, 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 no. ଶୁନ୍ ବୋ, ହଁ। ମୋର୍ ସଙ୍ଗେ କଥା ନି ଲାଗଲେ ନି ଲାଗବା, ବାକି କହିଦେ ଯା, ଝୁରିକେ ରାନ୍ଧବା, ଖରାପ ହେଇଯିବା ଲେଟ୍ ହେଇଗଲେ। ଏ ମା, ଝୁରିକେ ରାନ୍ଧି ଦେବୁ ପରେ ଗୋ। ମୁଇଁ କାଁ ହେଲା ଯେ ରାନ୍ଧବି ବୋ? ଯେ ଖାଇବା ତାହାକେ ରାନ୍ଧି କହିବୁ ଯା। ମୋର୍ ନାନୀ କର କେଚେର୍ କେଚେର୍। ଇ ଲୋକ୍ ଲାଗି ସବୁ କରୁଥିବ ଆଉ। ଏ ବା, ଯେ ଖାଇବା ହେ ରାନ୍ଧବା ପରେ ଗୋ। ଶୁନ୍ ବୋ, ହେ ରାନ୍ଧସି କି ନି ବେଲେ ବଢ଼ିଆ ଲାଗ୍ସି। ବେଟା, ମୁଇଁ ତ ଜାନେ ନି ରାନ୍ଧି। ହେତେ କହ, ରାନ୍ଧବା ଯା। ଏ ମା, ତୁଇ ପରେ ରାନ୍ଧି ନି ଜାନୁ ଗୋ। ହେ ଭଲ୍ ରାନ୍ଧେ, ତାହେଲେ ରାନ୍ଧବୁ ପରେ ତୁଇ। ବୋଲେ, ମୋର୍ ନା କାଁ ଜାନିଛୁ ବୋ? Oh no! ମୁଇଁ ଭଲ୍ ରାନ୍ଧି ନି ଜାନେ ବେଲେ ତ କେନ୍ତା ବୁଝା? ସବୁ କରବ, ଆଉ ତାର୍ ବାଦ୍ କଥା ବି ଶୁଣୁଥିବ ଏ ଲୋକ୍ ନୁ। ଆଉ କେନ୍ ନା ଯେ ମୋର୍ ନେ ରାନ୍ଧି ପଠଉଛେ ଯେ କେ ଜାନେ। ତାକେ ଲାଜ୍ ସରମ୍ ବି ନି ଲାଗବାର୍ ଯେ। ଏ ବାପା, ତୁଇ ରାନ୍ଧବୁ ପରେ ଗୋ। ତାକେ କହବୁ ଯା ବୋ ରାନ୍ଧବା। ଏ ମା, ତୁଇ ରାନ୍ଧବୁ ପରେ ଗୋ। କହିଲି ପରେ ନି ରାନ୍ଧେ କହିକିରି। ଏ ବୁଆ, ତୁଇ ଲୋକ୍ ରନ୍ଧା ରନ୍ଧି କରବ ତ କର, ଲେକିନ୍ ମତେ ପିଟା ମରା ନି କର ମୁଇଁ କହୁଛେଁ, ବୁଝଲ କି ନି? ନି ବୋ, ତୁଇ ମାର୍ ଖାଇବୁ, ମଝି ଥି କେ ମାର୍ ଖାଇସି ଜାନିଛୁ? ମିଡିଏଟର ମାର୍ ଖାଇସି। ଆଚ୍ଛା, କହ ରାନ୍ଧବା, ନାଇଁ ତ। ଦେଖୁଛୁ, ଦେଖୁଛୁ ତୋର୍ ବୁଆର ଚଲନ୍ କେନ୍ତା ତତେ ପିଟୁଛେ? ତୁଇ ତାର୍ ପୁଅ ନୁହଁ ବୋ, ତତେ ଭଲ୍ ନି ପାଏ, ମତେ ବି ଭଲ୍ ନି ପାଏ। ହେଥିର୍ ଲାଗି ତତେ ପିଟୁଛେ, ବୁଝଲୁ? ହଁ। ଦେଖ ତ, ନିଜର୍ ଛୁଆ କେନ୍ତା ଚୋର୍ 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 କେ ପିଟି ପାରସି କେଁ? ବେଲେ ନା ମା, ସକାଲେ ଯେନ୍ ତୁଇ ମତେ କୁହୁକେଇ ଦଉଥିଲୁ ଯେ, ହେତ୍କି ବେଲେ କାହାର ବେଟା ଥିଲି? ତୋର୍ ମୁହୁଁଟା ବହୁତ ଚଲୁଛେ ଲେଖେ ନି ଲାଗବା। ହେବେ କେ ଦେ। ଟୁହୁଁ ଟୁପୁର, ଟୁହୁଁ ଟୁପୁର ହଉଛେ। କହିଦେ, ଭାତ ଖାଇବା କି ରୁଟି ଖାଇବା ଯେ ରାତିକା ବନାବି। ଭାତ ଖାଇବି କହିଦେ। ଏ ମା, ବୁଆ ପରେ ଭାତ ଖାଇବା। ହଁ, ଭାତ ନି ଖାଇବା। ମତେ ନି ହଇରାଣ କଲେ ତାର୍ ଚରା ପଚୁଛେ। ଅଟାଟା ଚିଟକୁଥିଲି ଟା ନିଜର୍ ଆଖି ଦେଖିଛେ ଆଉ ଟିକେ ଥି, ଆଉ ଏଖେନ୍ ଭାତ ଖାଇବି କହୁଛେ। ବେଲେ ଭାବ ନ, କେନ୍ତାଟା ଯେ ଭାବ, ମତେ ହଇରାଣ ନି କଲେ ତାର୍ ପେଟର୍ ଚରା ନି ପଚେ। ଯା କହିଦେବୁ ଯା। No, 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 no. ତୋର୍ ବଲି ପେଟର୍ ଚରା ନି ପଚେ କହୁଛେ ମା। ମୁଇଁ କାନି ଶୁନବାର୍? ଶୁନ୍ ବୋ। ତୁଇ ଯଦି ଶୁନୁଛୁ, ହାଁ? ହେଲେ କାଁ ହେଲା ଯେ ପିଟୁଛୁ ଗୋ ବୁଆ? ଆରେ ମୋର୍ କଥାକେ ଶୁନ୍। ହେ ଯେନ୍ଟା ରାନ୍ଧବା ରାନ୍ଧବା, ବାକି ମୋର୍ ଝୁରିକେ ପୁଡ଼ଗାବା ଯା, କହିଦେ ଯା। ଏ ମା, ଯେନ୍ଟା ରାନ୍ଧିଲେ ରାନ୍ଧବୁ ପରେ, କିନ୍ତୁ ଭାତ୍କେ ପୁଡ଼ଗେଇ ଦେବୁ। ଖସରୁ ଏଦି, ଖସରୁ। ଭାତ୍କେ ପୁଡ଼ଗେଇ ଦେବୁ। ଏ ବା, ଏ ବା। କାଁ ହେଲା ବୋ? ଶୁନ୍ ତ ବୋ। ହଁ। କଥା ଗୁଟେ କହେମି? ହଁ, କହ। ଦେଖ ତ। ହଁ। ଏନ୍ତାଟା କି ଗୁଟେ ମା କହେବୁ କାଁ ଗୋ? ଦେଖ ତ, ଯେତେବେଲେ ଦେଖିଲେ ତୋର୍ କଥାକେ ଟୋଟାଲି ନି ମାନେ, ତୋର୍ ସାଙ୍ଗେ ଖାଲି ଝଗଡ଼ା ଲଢୁଥିସି। ହଁ, ହେଟା ତ ଏକା। ଦେଖ ତ, ତୋର୍ କଥା କେନ୍ତା ମାନସି କହ ତ? ନାଇଁ, ମୁଟେ ନି ମାନେ। ହେଲେ ଶୁନ୍ ତ, ଗୁଟେ କାମଟେ କରତା କେଁ? କାଁ କାମ? ଇ ମାକେ ଚେଞ୍ଜ କରିଦଉଁ ଗୋ, ଆଉ ଗୁଟେ ନୂଆ ମାଟେ ଆନି ଆଏମା। ହଁ। ହଁ। ନୂଆ ମା ଆନି ଆଏମା। ହଁ। ସାବାସ୍, ଭେରି ଗୁଡ୍। ଏକ୍ଚୁଆଲି ତୁଇ ପୁରସ୍କାରର ଲାୟକ ହୋ ବୋ। ଇଥି ଲାଗି ତୁଇ ଫେଲ୍ ହେଇଗଲୁ ବୋ। ଶୁନ୍, ତୋର୍ ମାକେ କହବୁ ଯା, ଭାତ୍ ବୁତି ବାଢ଼ିଥିବା, ମୁଇଁ ଗୋଡ଼ ହାତ ଧୁଇକରି ଆଉଛେଁ। ନୂଆ ମା ଗୁଟେ ଆନି ଆସୁଁ। ତୋର୍ ବୁଆ କାହିଁ ଗଲା ବୋ? ବୁଆ ଗୋଡ଼ ହାତ ଧୁଇ ଯାଇଛେ ବୋ। ମୁଇଁ ଜାନୁଥିଲି, ଇ ଏନ୍ତା କରସି କହିକିରି। ତୁଇ ଦେଖ ତ, ତାକେ ରାନ୍ଧି ବାଢ଼ି ନି ଆସେ। ଠିକ୍ ଅଛେ, ନି ଆସେ। ମୋର୍ ସାଙ୍ଗେ ଯାଇକିରି ହେନେ ପିଆଜ ଲେସୁନ୍ ତ ଚତରେଇ ପାରତା, ଅଦା ଟିକେ କାଟି ପାରତା। ହେଟା ନି କରେ, ବାକି ରାନ୍ଧି କହେବା। ଅଧା ରାତି ହେଲେ ଆନବା ଶିକାର ଝୁରି, ଆଉ ହେଟାକେ ରାନ୍ଧ କହେସି। କମ୍ ହଇରାଣଟେ କରୁଛେ ମତେ ତୁଇ କହ ତ। ହଁ ଗୋ ମା, ତୁଇ କେତେ ହଇରାଣ ହଉଛୁ ନା? ଆଉ? ଦେଖ ତ, ଏନ୍ତା ବୁଆଟାକେ ବୁଆ କହେବୁ? ହଁ ତ, ଆଉ କାଏଁ କହେତୁ? ତୋତେ ଖାଲି ହଇରାଣ କରୁଛେ। ମତେ କେତେ ହଇରାଣ କରସି କହ? ତୋତେ କେତେ ଗୁଲଗୁଲା କରୁଛେ। ହଁ। ଦେଖ ତ, ଯେ ଶୁନ ତ ମା, ତୁଇ କାଏଁ କରି ହଇରାଣ ହେବୁ ଗୋ? ଗୁଟେ କାମଟେ କର୍ମା କେଁ? କାଏଁ କାମ କହ ତ ବେଟା? ଏ ବୁଆକେ ଚେଞ୍ଜ କରିଦେଉ ନ। ନୂଆ ବୁଆ ଗୁଟେ ଆନି ହେମା। ହଁ, ନୂଆ ବୁଆ ଗୁଟେ ଆନି ହେମା। ଇସ୍, ମୋର୍ ବେଟାର କେତେ ବୁଦ୍ଧି, କେତେ ଭଲ୍ ଭଲ୍ କଥା ଲାଗୁଛେ। ଇଥିର୍ ଲାଗି ତୁଇ ଫେଲ୍ ହେଇଛୁ ବୋ। No, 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 no. ଆଃ! ଇ ମା, ଇ ବାବୁ। କାଁ ହେଲା ରେ? ଗୋଡ଼ଟା ମଡ଼କି ଗଲା ଗୋ। ଆରେ, ଏ କାଁ ହେଲା ଯେ ଚାଲୁଛୁ ଇନେ କହ ତ, ଆ। ଏ ବା। ଆବେ, ବେଟା, ଉଠ। ଆ, ଇନେ ବସ। ଏ ବାବୁ। ଦେଖ, ଦେଖ। କାଁ, ଖୁବ୍ ଦୁଖୁଛେ? ହସ୍ପିଟାଲ ଯିମା? ନି, ନି, ନି ଲାଗେ। ନି ଲାଗେ ତ? ନି ଲାଗେ। ମଲମ ମୁଲମା ଗୁଟେ ଆନି ଦେବ। ହଁ, ମଲମ ଅଛି ଯେ। ଏ ବା, ଏ ମା, ଦୁଇ ଲୋକକେ କହୁଛେ, ହେଁ? ଦେଖ ତ, ଏଖେନ୍ ଏଖେନ୍ ଦୁଇଟା କିରୋ କିଟୋ ହେଇଯାଉଥିଲ, ଝଗଡ଼ା ହେଇଯାଉଥିଲ, ଆଉ ଏଖେନ୍ କେ ଫେରିକା ଭିରି ଗଲ ନା ଗୋ? ଏଥିର୍ ଲାଗି ତୁଇ ଫେଲ୍ ହେଲୁ ଗୋ। ଏ ବୁଢ଼ୀ, ଚାଲ୍ ତ ଚାଲ୍। ତୋତେ ମଲମ ଲଗେଇଦେବି, ଚାଲ୍। No, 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 no.